ଆସୁନ୍ ଯିମା ଆମର୍ ଆଡ଼ର୍ ସେକେଣ୍ଡ ପୁରୀ, ଯେନ୍ଟା କି ଆମେ କହେସୁଁ। ତ ଆପଣମାନକେ ସେୟାର କରିଛେଁ, ଭିଡ଼ିଓରେ ଲାଷ୍ଟ ତକ୍ ଲାଗି ରହିଥିବେ। ସେନେ ଫେମସ୍ ମକର ସଂକ୍ରାନ୍ତିର ଯାତ୍ରା ହେସି। ତ ଆପଣମାନେ ଥରେ ଦେଖିକିରି ଯାଉନ୍, ଅରିଜିନାଲ୍ ତ ଦେଖିଥିବେ କି ନି କିଏ ଜାନେ। ତ ଭିଡ଼ିଓରେ ହେଲେ ଦେଖୁନ୍, ସେକେଣ୍ଡ ପୁରୀ କେନ୍ଟାକେ କହେସୁଁ ଆମେମାନେ। ଆଉ ପୁରା ସେମ୍ ଟୁ ସେମ୍ ଲାଗୁଛେ। ତ ଥରେ ଦେଖିକିରି ଯାଉନ୍। ଆସୁନ୍ ଏଣ୍ଟ୍ରି କର୍ମା ମୋର୍ ଭିଡ଼ିଓରେ। ସାକ୍ଷାତ ଜଗନ୍ନାଥ ତାଙ୍କର୍ ଭାଇ ଭଉଣୀ ସାଙ୍ଗେ ବସିଛନ୍ ଦେଖୁନ୍। ଆଉ ସାକ୍ଷାତ ଭଗବାନକେ ଦେଖବାର୍ ଲାଗି ପାଇଲୁ ଆମେ ଇନେ। ତ ଭଗବାନ ହିଁ ଆମର୍ ହର୍ତ୍ତା କର୍ତ୍ତା ବିଧାତା ହନ୍। ତ ଆସୁନ୍ ଥରେ, ଆଉ ଭିଡ଼ିଓ ଭଲ୍ ଲାଗ୍ବା ବୋଲିକିରି ଆଶା କରୁଛେଁ। ଭଲ୍ ଲାଗ୍ବା ବୋଲେ ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡ ନେ ସେୟାର କରିଦେବେ, ପ୍ୟାରେ ଗୁଟେ ଗୁଟେ କମେଣ୍ଟ କରିଦେବେ। ଆଉ ଦେଖୁନ୍, ଫଟୋଗୁରା ଆପଣମାନେ ଦେଖିପାରୁଥିବେ, ଆଉ କେନ୍ତା ଅଛେ ସେନୁ ଜାନିପାରବେ। ତ ମୁଇଁ ହେଥିଲାଗି ସେୟାର କରିଛେଁ, ଆମର୍ ଆଡ଼ର୍ ସେକେଣ୍ଡ ପୁରୀ କେନ୍ଟାକେ କହେସୁଁ ସେଟା ସେୟାର କରିଛେଁ। ଆଉ ଇନେ ନା ମକର ସଂକ୍ରାନ୍ତି ବହୁତ ଫେମସ୍ ଯାତ୍ରା ହେସି, ବହୁତ ଭିଡ଼୍ ବି ହେସନ୍, ସାମାନ ବି ଠିକ୍ ଶସ୍ତା, ସୁନ୍ଦର, ମଜବୁତ ବି ମିଲସି। ପୁରା 15 ଦିନଟେ ବସସି ଦୁକାନ ବଜାର। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୋର୍ ଚ୍ୟାନେଲକେ ଆପଣମାନକେ ସ୍ୱାଗତ କରୁଛେଁ। ଆସୁନ୍। ମହାରାଜ ସାଇକେଲ ଚଲଉଛନ୍। ବୁଲି ସାଇକେଲ ଚଲଉଛନ୍, ଟିକେ ଟିକେ। ମହାରାଜ ବସି ସବକେ। ଏ ବୁଧବା। ମହାରାଜ ଭାବିଛନ୍, ମହାରାଜ ବସି ସବକେ। କାଣା? ଦେଖୁନ୍ ଗାଇସ୍, ଆଉ ଜଣେ ଦେଖୁଛେ। ସେ କହୁନ୍। क्या हुआ, बोलो। तो बंदूक में गोली अब लोड करेंगे, ऐसे उसको लॉक कर देंगे, फिर उसको फायरिंग करेंगे, फिर उसको लॉक करेंगे, वो हो गया फायरिंग, वो गोली लोड करेंगे। ହ୍ୟାଲୋ ଫ୍ରେଣ୍ଡସ୍, ଆଜ୍ ପୁରା ଥକି ଗଲି, ଲୁନାଥି ଯାଇଛେ ମୁଇଁ। ଆଜ୍ ମୋର୍ ବାପା ମୋର୍ ଘରେ ଯାଉଛନ୍, ମୋର୍ ନାନୀ ଏଟା ଆଉ ଆମର୍ ବାବୁ। ଗୋଟେ ସ୍ପେସିଆଲ ଜାଗା ଆସିଛୁ, ଯେନ୍ଟା କି ଫେମସ୍ ଜାଗା। ଥକା ଲାଗିଗଲାନ। ଚલો, କେନ୍କେ ଯାଉଛେଁ ଯେ ଆପଣମାନକେ ସେୟାର କରିବି, ଲାଗି ରହିଥିବେ ମୋର୍ ଭିଡ଼ିଓରେ। ମସ୍ତ ଜାଗା ଅଛି, ସେକେଣ୍ଡ ପୁରୀ। ମନ୍ଦିର ଆସ ବୋଇଲେ ପରେ ବୋ। ତ ଆସୁନ୍, ସେକେଣ୍ଡ ପୁରୀ ମନ୍ଦିରଟା ଭିତର ଏଣ୍ଟ୍ରି କର୍ମା, ଜଗନ୍ନାଥ ମନ୍ଦିର ଆମର୍। ଦେଖୁନ୍, ତିନି ଠାକୁର ବସିଛନ୍, ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ମନ୍ଦିର ଭିତରେ। ତ ଏଇଟା ଆମର୍ ପାଖର୍ ନା, ଏଇଟା ସେକେଣ୍ଡ ପୁରୀ କହେସନ୍। ଏଇଟା ସମ୍ବଲପୁର ଡିଷ୍ଟ୍ରିକ୍ଟରେ ଅଛେ, ଲେକିନ୍ ଆମର୍ ଗାଁଟା ହଉଛେ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ, ଆମର୍ ଗାଁ ପାଖାପାଖି ଅଛେ ସେକେଣ୍ଡ ପୁରୀ। ଦେଖୁନ୍, ଭଗବାନ ତିନି ଠାକୁର ବସିକିରି ଆଶୀର୍ବାଦ ଦଉଛନ୍, ଲୋକମାନକେ ଟୁକୁର ଟୁକୁର ଦେଖୁଛନ୍। ତ ଇଟା ଆପଣମାନକେ ଭିଉ ଦେଖଉଛେଁ, ଦେଖୁନ୍ କେତେ ବଢ଼ିଆ ସଜା ହେଇଛେ ପୁରା। ସେକେଣ୍ଡ ପୁରୀ ଆଏ କି ନି ଯେ କମେଣ୍ଟରେ ବତାବେ। ତ ଇଟା କିନି ଗୁଟେ ମାନେ ପାଖେ ଅଛେ ଶିବ ମନ୍ଦିର, ତ ଜଗନ୍ନାଥ ମନ୍ଦିର ସାଇଡ୍ ସାଇଡ୍ କିନି ଛୋଟ ଛୋଟ ମନ୍ଦିର ମାନେ ଅଛେ। ଇଟା ଜଗନ୍ନାଥ, ସରି, ଇଟା ହଉଛେ ଶିବ ମନ୍ଦିର। ଇନେ ବି ପୂଜା ହଉଥିଲା, ତ ମକର ସଂକ୍ରାନ୍ତି ଯାତ୍ରା ହଉଥିଲା ଇନେ। ତ ଆପଣମାନକେ ହେଥିଲାଗି ସେୟାର କଲି ଭିଡ଼ିଓଟା। କିଏ କିଏ ଯଦି ଆସିଥିଲେ କି ଦେଖିଥିବେ, ଜାନିଥିବେ ହେଲେ କମେଣ୍ଟରେ ବତାବେ। ଦେଖୁନ୍ ଶିବ ଭଗବାନ, ଶିବଲିଙ୍ଗ ଇଟା। ଆଉ ଇଟା ଦେଖୁନ୍ ହନୁମାନ ମନ୍ଦିର। ଆଉ ଇଟା ନା ସବୁ ଦିକେ କିନି ଭିଡ଼ିଓ କଲେ ଭଲ୍, କାଁ କହେବେ ଭାବୁଥିଲି, ଲେକିନ୍ କିନି ନିଜର ଲୋକ୍ ବାକ୍ ଥିଲେ ବୋଲିକିନି ନା ନି କହୁଥିଲେ, ଅଲଗା ଜାଗାନେ ଭିଡ଼ିଓ କରବାର ମନା ଥିସି, ଫିର୍ ବି ଆପଣମାନକେ ଟିକେ ଟିକେ ସେୟାର କରିବି କହିଲି। ଇଟା ସର୍ଟ ହିସାବରେ ବନେଇ ଦେଇଛେଁ ଟିକେ। ଆଉ ଇଟା ଦେଖୁନ୍ ଗୁଟେ ଛୋଟିଆ ପାର୍କ ବାଗିର୍ ଅଛେ, କେତେ ବଢ଼ିଆ ଅଛେ ଜାଗା। ଦେଖୁନ୍, ଲୋକ୍ ବସିକିରି ଆରାମସେ ଦୁଇ ପଦ ଦୁଃଖ ସୁଖ ବି କଥା ହେଇପାରିବେ, ବଢ଼ିଆ ଜାଗା ଗୁରା ଅଛେ। ଆଉ ସେକେଣ୍ଡ ପୁରୀ କହେସୁଁ ଆମେ ଏଟାକେ, ସେଟା କେନ୍ ଜାଗା ଏ କି, ଆପଣମାନକେ ବତଉଛେଁ ରହୁନ୍। ଏଇଟା ଦେଖୁନ୍, ଛୋଟ ଛୋଟ ପାର୍କ ବନେଇଛନ୍, ଛୋଟ ଛୋଟ ଫୁଲ ଗଛ ମାନେ ବି ଏଇଟା। ଏ ବାହାରମା କେଁ? ହ୍ୟାଲୋ, ହାଏ, ଜୁହାର। ତ ଇଟା ଆମର୍ ପୂଜାରୀ ନନା, ଆମେ ତ ବାହ୍ମଣ ଲୋକ୍ ନି, ସବୁ ଚିହ୍ନାର୍ ଜନାର୍। ଏଟା ବସିକରି ବହୁତ ଦିନ ପରେ ଭେଟ ହେଇଛୁଁ, ତ କଥା ଲାଗୁଛୁଁ, ହେଟା ନାନୀ ମୁଇଁ ବସିକରି। କକାକେ ମୁଇଁ ଝି ଦେବି, କାର ଦେବି ପଇସା? ବୋଇଲେ ଏଖନ ତୁମେ ଗୁଲାପ ଫୁଲ ଦେଲ। ଇଟା ନା ମୋର୍ ବହୁର ଭାଇ ଲାଗସନ୍, ବେଲେ ଆମର୍ ସଙ୍ଗୀ ଲାଗସନ୍ ଯେ ବହୁତ ମଜା ମସ୍ତି କରୁଥିଲେ ଇନେ ଦୁଇ ଭାଇ। ଦେଖୁନ୍ ଜଗନ୍ନାଥ ବଳଭଦ୍ର। ଆଉ ଇନେ କିନି ମୁଇଁ ଟିକେ ସର୍ଟସ ଭିଡିଓ ବନଉଥିଲି, ସେମାନେ କହୁଥିଲେ ୟୁଟ୍ୟୁବରେ ଛାଡ଼ବା କହିକରି, ତ ଏଟା ମୁଇଁ ୟୁଟ୍ୟୁବରେ ଛାଡ଼ବି କହିଲି ଆଉ କିନି ବନଉଥିଲି। ତ ଏଟା ଦେଖୁନ୍, ଏଟା ମା ମଙ୍ଗଳାଙ୍କର ମନ୍ଦିର ଏ, ମା ମଙ୍ଗଳା ମନ୍ଦିର ବି ଅଛେ ସେନେ। ଆଉ ମୁଇଁ ଯେନ୍ ଯେନ୍ ଜାଗା ବୁଲଲି ନା ଆପଣମାନକେ ସେୟାର କରିଛେଁ। ତ ଆମର୍ ସେକେଣ୍ଡ ପୁରୀର ମକର ଯାତ୍ରା ବି ବହୁତ ବଢ଼ିଆ ଫେମସ୍ ହେସି। ଏଟା ତ ଜଗନ୍ନାଥ ମନ୍ଦିର କିନି ମା ମଙ୍ଗଳାଙ୍କର ମନ୍ଦିର ବି ଅଛେ, ହେଥିଲାଗି ଟିକେ ଭିଡିଓ କରିଦେଇଛେଁ ଆପଣମାନେ ଦେଖିବେ ବୋଲି। ମାନେ ମୁଇଁ ଫୋନ୍ ପେ କରିଛ ରେ ବୁଆ। କେତେ ରଖିଛୁ ଫୋନ୍ ପେ ରେ? ଆଇଲେ? ହଁ, ଯା, ଲେ, ଚଲ। ଏଦି ଆଗ ଡାକ, ଏଦି ଡାକ, ଏଦି ଡାକ। ଏଦି KYC ଟା କରିଦେମା। ସରିଲା ନା ପରେ? ଯେ ପଛରେ ରଖିବ। ନା। ଏଇନା ଯା। ଇଟା ଦେଖୁନ୍ ମନ୍ଦିରଟା ପୁରା, ଏଇଟା କିନି ଯେତେବେଲେ ଥିଲା ଅଲଗା ଡିଜାଇନରେ ଥିଲା, ବାକି କିନି ମଝିରେ ଏଇଟା ପୁରୀ ଡିଜାଇନର ବନଉଁ କହିଲେ। ଏଇଟା ଦେଖୁନ୍, ଗଣେଶ ଭଗବାନର ମନ୍ଦିର। ତ ଏଇଟା ମକର ଯାତ୍ରା ଦିନେ ନା ବହୁତ ଭିଡ଼ ହେସି କିନି, ମକର ସଂକ୍ରାନ୍ତି ଇନେ ଫେମସ୍ ହେ ଆମର୍। ଆଉ ଏଇଟା ଦେଖୁନ୍ କେତେ ବଢ଼ିଆ ଫୁଲ ଫୁଲା ଦେଇକିରି, ଲାଇଟ୍ ଫାଇଟ୍ ଦେଇକିରି ସଜେଇ ଦେଇଥିଲେ। ତ ଭିଡ଼ ଟିକେ ଟିକେ ଏଇଟା କମିଥିଲେ ନ, ମକର ଯାତ୍ରା ସରି ଆସିଥିଲା ନ। ଏଇଟା ଥିଲା ଗୋଟେ ଫେର୍ ତାଙ୍କର କିନି ଯେନେ ଭଗବାନର ଭୋଗ ରାନ୍ଧସନ୍ ହେ ମନ୍ଦିର ଥିଲା, ଇନେ ବି ଗୁଟେ ଅଛି ମନ୍ଦିର, ଦେଖୁନ୍ ଶିବ ମନ୍ଦିର। ଆମର ୟୁଟ୍ୟୁବ ଚ୍ୟାନେଲ ଅଛେ, ଏଇଥିକେ ଦେଖବେ ନା, ନନାକେ ଚିହ୍ନବେ। ତ ଏଇଟା ଦେଖୁନ୍, ହେଟା ଶିବ ମନ୍ଦିରରେ ନନା ବସିଥିଲେ, ସୁବ୍ରତ ମିଶ୍ର ତାଙ୍କର ନା। ଆଉ ଇନେ ନା ଯେ ଯେ ଫଟୋ ହଉଥିଲେ ନା, ହେ ପାଖେ ଫଟୋ ବି ଫ୍ରେମ୍ ଦେଇକିରି ବନେଇ ଦଉଥିଲେ ମସ୍ତ ପୁରା। ଏଇଟା ଦେଖୁନ୍, ତ ସାମ୍ନାରୁ ଆପଣମାନକେ ଏଣ୍ଟ୍ରି କରଉଛେଁ। ଦେଖୁନ୍, ଏଇଟା 22 ପାହାଚ ଆମର, ଏଇଟା ହଉଛେ କିନି ବାମରା ଜଗନ୍ନାଥ ମନ୍ଦିର, ଏଇଟା ସମ୍ବଲପୁର ଡିଷ୍ଟ୍ରିକ୍ଟରେ ପଡ଼୍ସି। ତ ମକର ଯାତ୍ରା ଦେଖିକି ଆଇସିଥିଲୁ। ମୋର୍ ନାନୀ, ମୋର୍ ଗଇଁ ଆଉ ଆମର ସେ ବାବୁ, ମୋର୍ ନାନୀ ଘରର୍, ମୁଇଁ ଆଉ ମୋର୍ ବାପା, ଆମେ ଲୁନାରେ ପଲେଇ ଆସିଥିଲୁ ଏଇଟା। ଆଉ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ନୁ ସମ୍ବଲପୁର ଡିଷ୍ଟ୍ରିକ୍ଟ, ଏଇଟା ସେକେଣ୍ଡ ପୁରୀ ପଲେଇ ଆସିଥିଲୁ। ଏଇଟା ଦେଖୁନ୍ ଗରୁଡ଼ ସ୍ତମ୍ଭ ଭଗବାନର। ଆଉ ଏଇଟା ମନ୍ଦିର ଭିତରକେ ଏଣ୍ଟ୍ରି କଲା ବେଲେ କିନି ଏଇଟା ସାୟଦ ମୁଇଁ ଭାବୁଥିଲି ଗଣେଶ ଭଗବାନ ଆଉ କାର୍ତ୍ତିକ ଭଗବାନ ରଖା ହେଇଥିଲେ ସାଇଡରେ। ଆଉ ଏଇଟା ଦେଖୁନ୍ ଘଣ୍ଟି ଉଲା ହେଇଛେ, ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ମା ବସିଛନ୍ ଆଉ ତିନି ଭାଇ ଭଉଣୀ ଲୋକମାନଙ୍କର ସବୁ ଦୁଃଖ ସୁଖ ଭଲ ମନ୍ଦ ବୁଝୁଛନ୍। ଆଉ ଏତ୍କି ଦିନଟେ ନା, ମକର ସଂକ୍ରାନ୍ତିରେ ନା ଶିବ ଭଗବାନ ଆଉ ଜଗନ୍ନାଥ ଭଗବାନ ମକର ବସଛନ୍, ମିତ ମକର। ଆଉ ଏଇଟା ନା ଅଲଗା ସାଇଡ୍ ଦି ଫେର୍ ବାହାରସନ୍। ଇ ସାଇଡ୍ରୁ ଆମେ ଏଣ୍ଟ୍ରି କରିଥିଲୁ, ଢୁକିଥିଲୁ। ଏଇଟା ଫେର୍ ନନା ମାନେ ବସିଛନ୍, ମୋର୍ ଗଇଁ ଆଉ ଆମର୍ ସଙ୍ଘୀ ମହାରାଜ ବସିଛନ୍, କଥା ହଉଛନ୍। ଆଉ ଏଇଟା ଫେର୍ ଯାତ୍ରା ଭିତରକେ ଟିକେ ଏଣ୍ଟ୍ରି କଲୁ। ଆଉ ମକର ଯାତ୍ରାରେ ମୋର୍ ତ ବେଶୀ ଚାର୍ଜ ବି ନି ଥିଲା ବେଲେ କିନି ବେଶୀ ଭିତରର ଭିଡିଓ ବି କରି ନି ପାରି। ତ ଦେଖୁନ୍, ଏଇଟା କିନି ବାମରା ଜଗନ୍ନାଥ ମନ୍ଦିର ଲେଖା ହେଇଛି, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆଉ ବହୁତ ଭିଡ଼ ହେସି, ବହୁତ ଫେମସ୍ ଜାଗା ଏ। ତ ଆମର୍ ପାଖର୍ ଇଆଡ଼ର୍ ଲୋକ୍ କିନି ଆମେ ସେକେଣ୍ଡ ପୁରୀ କହେସୁଁ ଏଇଟାକେ। ତ ବହୁତ ବଡ଼ ମେଲା ବସ୍ସି ପୁରା 8 ଦିନ 15 ଦିନଟେ। ଆଉ ମୋ ନାନୀ, ମୁଇଁ, ମୋର୍ ବାପା ଆଉ ଏଇଟା ସମସ୍ତେ ଯାଇଥିଲୁ। ଦେଖୁନ୍ ମୋର୍ ବାପା ବି। ଆଉ ବହୁତ ବଡ଼ ଫେମସ୍ ଯାତ୍ରା ଏ। ଭିତରେ ଭିତରେ ନା ବହୁତ ଦୁକାନ ବଜାର ଥିଲା। ଏଇଟା ମନ୍ଦିର ସାଇଡରେ ସାମାନ୍ୟ ଟିକେ ଯେନ୍ ଥିଲା ନା, ହେଟା ସେୟାର କରିଛେଁ। ତ ସବୁ ଜିନିଷ୍ ପାଇପାରବେ, ଲୁହା, ପିତଲ, ତମ୍ବା ନୁ ନେଇକିରି, କପଡ଼ା ଲତା ନୁ ନେଇକିରି, ଶାଲ୍ ସୁଇଟର ନୁ ନେଇକିରି ସବୁ ଜିନିଷ୍ ମିଲସି ଜାଗା ଟିକେ। ତ ଆମର୍ ସେକେଣ୍ଡ ପୁରୀ ଭିଡିଓ କେନ୍ତା ଲାଗଲା କମେଣ୍ଟରେ ବତାବେ, ଭଲ୍ ଲାଗଲା ବୋଲି ଆଶା କରୁଛେଁ। ଇନେ ଦେଖୁନ୍ କୀର୍ତ୍ତନ ଭାଗବତ କୀର୍ତ୍ତନ ନାଚୁଛନ୍ ମଣ୍ଡପ ନେ। ବାମରା, ଏଇଟା ବାମରା ଜଗନ୍ନାଥ ମନ୍ଦିର। ତ ଆମେ ଯାଇଥିଲୁ ବାମରା ଜଗନ୍ନାଥ ମନ୍ଦିର। ଏଇଟା ସେକେଣ୍ଡ ପୁରୀ ବାଗିର୍ ଲାଗ୍ସି ମତେ, ସେକେଣ୍ଡ ପୁରୀ କହେସନ୍ ଆମର୍ ସାଇଡ୍ରେ, ହେଥିଲାଗି ମୁଇଁ ସେକେଣ୍ଡ ପୁରୀ ଭିଡିଓ ବନେଇଛେଁ ଏଇଟା। ଆଉ ଦେଖୁନ୍ ସବୁ ଜିନିଷ୍ ମିଲୁଛେ ସେନେ କିନି। କିର୍ଲଉଥିଲେ 40 40, 60 60, 100 100, 150 150, 200 200 କରୁଥିଲେ, ସବୁ ଜିନିଷ୍ରେ କିର୍ଲଉଥିଲେ ଲୋକମାନେ, ଦୁକାନୀମାନେ। ଆଉ ଦେଖୁନ୍ ଏତ୍କି ଭିଡ଼୍ ବେଲେ କିନି ଏଇଟା ଲାଷ୍ଟ ଲାଷ୍ଟ ଦିନ୍କେ ଯାଇଥିଲୁ, ତ ଆଗର୍ ଦିନୁ ଯାଇଥିଲେ ନା କେତେ ଭିଡ଼୍ ହେଇଥିତେ କହୁନ୍। ସବୁ ଜିନିଷ୍ ଦେଖୁନ୍, କପଡ଼ା ଲତା, ଜୁତା ମୋଜା ସବୁ ପାଇପାରବେ। ଆଉ ଆର ବର୍ଷ ଫେର୍ ହେବା ଧୁମଧାମ୍ ଥି, ଆପଣମାନେ କିଏ କିଏ ନୂଆ ଅଛନ୍ ବେଲେ ଦେଖି ପକାବେ। ତ ଏଇଟା ଫେର୍ ପଲେଇ ଆଇଲୁ ଘରକେ। ଏଇଟା ରାତିର୍ ଭିଡିଓ ଏ, ଖାଇ ପିଇ ସାରିକିରି ବାସନ ବର୍ତନ ଧୁଇବା ଲାଗି ଏଇଟା ରେଡି କରିଦେଲୁନ। ତ ଆଜିର୍ ଭିଡିଓ ଏତ୍କିରେ ଏଣ୍ଡ କରୁଛେଁ। ସେକେଣ୍ଡ।